ହଁ ଦି, ଇଟା ପୁରା ଫୁଲକୋବି ଫୁଟିଛେ। ତ ଆଜି ନେମି ଇଟା ମୁଇଁ ଘରକେ, ବହୁତ ବଢ଼ିଆ ହେଇଛେ। ନିଜର ବାରିଟା ଟେଷ୍ଟ ଲାଗ୍ସି ବି ବିନା। ମକା ବି ଜଗା ହେଇଛେ, ମକା ବି ବହୁତ ଇଟା ହେଲାନ, କେତେଟେ ହେଇଛେ। ହ୍ୟାଲୋ, ଜୁହାର, ଜୟ ମା ମାହେଶ୍ୱରୀ, ଜୟ ଜଗନ୍ନାଥ। ସ୍ୱାଗତ କରୁଛେ ଆମର ଚ୍ୟାନେଲ୍ ଥନାପତି ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେ। ତ ଆଜିର ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖବେ, ଯଦି ଆପଣମାନକେ ଭଲ ଲାଗେ ତାହେଲେ ଲାଇକ୍ କରବେ, ସେୟାର କରବେ, ଆଉ ଯେନ୍‌ମାନେ ମୋର ଚ୍ୟାନେଲ୍ ନୂଆ ଆସିଛନ୍ ଜଲଦି ଜଲଦି ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍। ଆମର ନିନିଟା କାନ୍ଦୁଛେ, ମୁଇଁ କେତେ ଦିନ ପରେ ଆସିଛେ ମାମୁଁ ଘରକେ, ତ ମାମୁଁ ଘର ବାରିରେ ମୁଇଁ ଅଛେ। ତ କାଣା କାଣା ହେଇଛେ ଯେ ଆପଣମାନକେ ବି ସବୁ ଦେଖାମି। ଆମର ନିନି ନାକେ ଯେତେ କାନ୍ଦୁଥିଲେ ବି ହାଏ କଲେ ହାଏ କରସି। ବନି, ହାଏ ଟିକେ କରିଦେ, ହାଏ ଟିକେ କରିଦେ ତ, ହାଏ କରିଦେ, ହାଏ କରିଦେ, ହାଏ କରିଦେ। ହାଏ ଗୋ, ମା ଗୋ, ହାଏ ଗୋ, ଟାଟା କରିଦେ ଗୋ, ଟାଟା ଟିକେ କରିଦିଅ ଗୋ, ଟାଟା ଟିକେ କରିଦିଅ ଗୋ। ତ ଫ୍ରେଣ୍ଡସ୍, ଆସୁନ୍ ଦେଖମା ଆମର ମାମୁଁ ଘର ବାରିଆଡ଼େ କାଣା କାଣା ହେଇଛେ ଯେ ଇଟା। ସେ ବୁର ଗଛ, ସାଧା ବୁର ଗଛ ନାଇଁ, ସେ ଯେନ୍ ବଡ଼ ବଡ଼ ବୁର ନାଇଁ କେଁ ମିଲସି ଯେନ୍, ସେ ସାଇଜର ବୁର ଏଇଟା, ବାକି ଛୋଟ ହେଇଛେ। ଆଗରୁ ବି ହେଇ ସାରିଲାନ ଏଇ ଗଛଟା, ଆମେ ଖାଇଲୁନ ବି। ଏଇଟା ଯେ ମାଖନ ଗଛ, ମାଖନ ବି ହେଲାନ। ଏ ସବୁ ମାଖନ ଗଛ ମାନେ ଏଇଟା। ମକା ବି ଜଗା ହେଇଛେ, ମକା ବି ବହୁତ ଏଇଟା ହେଲାନ, କେତେଟେ ହେଇଛେ। ମାଇ ବି ଆସିଛନ୍ ବାରିଆଡ଼କେ ଫୁଲ ତୁଲି। ଇଟା ହଉଛେ ବିନ୍ସ ଗଛ, ଆଉ ବିନ୍ସ ବି ଫଲିଛେ, ଆପଣମାନେ ଦେଖି ପାରୁଥିବେ। ତ ନିଜର ବାରିରେ ନିକେ କାଣା ଯଦି ହେଇଥିବା, ତ ତୁଲିକିରି ଆନବେ ଆଉ ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି। ଏଇଟା ସବୁ ବିନ୍ସ ଗଛ ମାନେ। ଏଇଟା ଧନିଆ ପତର ଦେଇଛନ୍, ତାପରେ ନିକେ ଶାଗର ପଲ୍ହା ବି ପକା ହେଇଛେ। ତ ଗୁଟେ ବୁଲିଆ ଶାଗ ତୁଲା ହେଲାନ ଏଇଟା, ଇନୁ ଶାଗ ନେଇଥିଲେ ବି ମୁଇଁ। ତାପରେ ଦେଖୁନ୍, ଏଇଟା ହଉଛେ ମିର୍ଚା ଗଛ ମାନେ ସବୁ ଜଗେଇଛନ୍, ପୁରା ସେ ଲାଷ୍ଟ ତକ୍ ଜଗା ହେଇଛେ। ନାଇଁ, ମାମୁଁ ଘରେ ନାଇଁ କେଁ ତାଙ୍କର ବାରିରେ ସବୁଟା ଟିକେ ଟିକେ ଜଗେଇଥିସନ୍। ତ ମାମା ଦାଦା ଏଇଟା ସବୁ ଜଗେଇଛନ୍, ତାଙ୍କର ହାତେ ବି ନାଇଁ କେଁ ସବୁଟା ହେସି, ଭେଜିଟେବୁଲ୍ସ ଯାହା ବି ହେଲା। ଦେଖୁନ୍, ମିର୍ଚା ବି ନାଇଁ କେତେ ବଢ଼ିଆ ସେ ହେଇଛି ଯେ। ତ ଏବେ ଏଇଟା ଆମର ଚଣ୍ଡୀ ଗଲାନ ମାଇର୍ ସାଙ୍ଗେ, କେତେଟେ କାନ୍ଦଲା, ମୋର୍ ସାଙ୍ଗେ ଥିଲା ଯେ। ଆଗରୁ ଆସେ, ବହୁତ ବଢ଼ିଆ ପାଇ ହୁଏ, ବାକି ଏଇଟା ନା ଆସବାର୍ ନା ଦହ୍ୟା ଗଲା ଦିନୁ। ତ ସେ ବିଚରିକେ ବି ଟିକେ ଏଇଟା ଲାଗୁଛେ କେଁ ସେ ନାଇଁ ଆବାର୍, ହେଥିର୍ ଲାଗି ମନି କି। ଏଇଟା ହଉଛେ ସବୁ ଫୁଲକୁବି ମାନେ, ଆରୁ ଫୁଲକୁବି ନିକେ ଆହୁରି ବି ଜଗା ହେଇଛେ ସେପଟେ। ମାମୁଁ ଘରେ ପତରକୁବି ବି ଦେସନ୍, ବାକି ଇଥର ନାଇଁ ଜଗାବାର୍ ତାର୍ ଲାଗି ସେ ମାମା ଘରେ। ଏଇଟା ହେଇଛେ ଧନିଆ ପତର, ମାଇ କହେଲେ ନ ଧନିଆ ପତର ତୁଲ ନେବ ବୋଲିକିରି, ତ ତୁଲମି ମୁଇଁ, ଏଇଟା ଘରକେ ନେମି ଆମର। ହଁ ଦି, ଏଇଟା ପୁରା ଫୁଲକୁବି ଫୁଟିଛେ। ତ ଆଜି ନେମି ଏଇଟା ମୁଇଁ ଘରକେ, ବହୁତ ବଢ଼ିଆ ହେଇଛେ। ନିଜର ବାରିଟା ଟେଷ୍ଟ ଲାଗ୍ସି ବି ବିନା ସାରଟା। ଆଦେ ସବୁ ଫୁଲକୁବି ମାନେ ଏଇଟା ହେଇଛେ, ଅଧା ତୁଲଲେ ନ ବି। ଆଉ ଏଇଟା ଦେଇଛନ୍ ଆମର ଉଇଲ୍ ପଲ୍ହା ଯାକ ସବୁ। ତାପରେ ମୁଇଁ ଏଇଟା ଆସଲି ନ ଆମର ଟମାଟୋ ବାରିକେ। ଟମାଟୋ ବି ଦେଖୁନ୍ କେତେଟେ ହେଇଛେ ଯେ, ଆରୁ ବହୁତ ବଢ଼ିଆ ହେଇଛେ ସବୁଆଡ଼େ। ଦେଶୀ ଟମାଟୋ ମାନେ। ତାପରେ ଏଇନେ ଏଇଟା ସପୁରୀ ଗଛ ବି ଦୁଇଟା ଦେଇଛନ୍, କଦଳୀ ଗଛ ବି ଅଛେ। ଆଉ ଗୋଟେ ମାମୁଁ ଘର ବାରି ନାଇକେ ଗାମୁଡ଼େ ଅଛେ, ତ ବହୁତ ବଡ଼ ବାରିଟେ। ଏଇଟା ଅମୃତଭଣ୍ଡା ହେଇଛେ, କେଡ଼େ କେଡ଼େ ସାଇଜର ଦେଖୁନ୍, ବହୁତ ବଡ଼ ବଡ଼ଟା। ଇନେ ଯେ ଅଧା ଉଲି ବି ହେଇ ସାରିଲାନ, ମାମା ଇଥର ଟିକେ ବେଶୀ ନାଇଁ ଜଗେଇ କାଏଁ ସେ, ତ ଅଧା ନ ହେଇଛେ। ଏବେ ମୁଇଁ ଇଟା ଧନିଆ ପତର ତୁଲୁଛେ, ମାଇ କହିଥିଲେ ଯେ, ଆଉ ଧନିଆ ପତରର ବାସ୍ନା ନିକେ ମତେ ବହୁତ ବଢ଼ିଆ ଲାଗ୍ସି, ସାଧା ବି ଖାଇଦେଲେ ଲେଖା ଲାଗ୍ସି। ତ ନିଜର ବାରିରେ ହେଇଥିଲେ ତୁଲବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି। ଆଜ୍ଞା, ବହୁତଟେ ଥିଲା, ଯେନ୍ ଜାଗାରେ ମେଲା ହେଇଛେ, ଦେଖୁନ୍, ହେ ଜାଗାରେ ପୁରା କେତେଟେ ମୂଲା ହେଇଥିଲା, ତ ସବୁ ଘିଚି ଦେଲେ ନ ସେ ଆର୍ ନାଇଁ ନ। ଇନେ ଗୁଟେ ଗୁଟେ ଇଟା ହେଇଛେ ମୂଲା। ଧନିଆ ପତର ତ ଯେନ୍ ଆଡ଼େ ଦେଖିବେ ହେଇଛେ, ଇଟା ସବୁ ମୂଲା ମାନେ। ସବୁ ତ ନି ସେ, ମାତ୍ର ତିନିଟା କି ଚାରିଟା ନ ଅଛେ। ଇ ଜାଗାରେ କେତେଟେ ଦେଇଥିଲେ, ଘିଚି ସାରିଲେ ନ। ଇଟା ବାଇଗଣ ଜଗା ହେଇଛେ, ବାଇଗଣ ଗଛ ଛୋଟ ଛୋଟ ହେଇଛେ ତେଲ୍, ନା ବଢ଼ାବାର୍ ତେଲି। ଫୁଲ୍ ଗଛ୍ ମାନେ ବି କେତେଡ଼େ ହେଇଥିଲା, ତ ଏଟା ତ ହେନ୍ତି ମାର୍ଗଶିର ମାସେ ଟିକେ ବେଶୀ ହେସି, ତଥାପି ବହୁତ ସୁନ୍ଦର ଦିଶୁଛେ ରାନୀ ମଗଦେଲ ଆଉ ଗେଣ୍ଡୁ ଫୁଲ୍ ମାନେ ଏଇଟା। ଏଟା ସେମି ବି ନିକେ ପୁରା ପୁଞ୍ଜା ପୁଞ୍ଜା ହେଇକିରି ଫଲିଛେ ସବୁଆଡ଼େ। ଆଉ ଲାଷ୍ଟ ଦେଖୁଛେଁ, ଏଇଟା ହଉଛେ କୁନ୍ଦୁରୁ ଗଛ୍। ମାମାର୍ ହାତେ ନିକେ ସବୁ ହେସି। ତ ଏଇଟା କୁନ୍ଦୁରୁ ମାନେ ବି କେତେ ବଢ଼ିଆ ଫଲିଛେ। ଅଧା କହେସନ୍ କୁନ୍ଦୁରୁ ଖାଇଲେ ଗଧ ହେସନ୍, ବାକି ମୁଇଁ ଖାଏସି, ମତେ ବହୁତ ଭଲ୍ ଲାଗ୍ସି କୁନ୍ଦୁରୁ। ଆଉ ଫ୍ରେଣ୍ଡସ୍, ଆଜି ଲାଗି ଆମର୍ ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓଟା ଭଲ୍ ଲାଗଲେ ବହୁତ ମାତ୍ରାରେ ସେୟାର କରବେ ଆଉ ମୋର୍ ଚ୍ୟାନେଲ୍କେ ଏନ୍ତା ସବୁବେଲେ ସପୋର୍ଟ କରୁଥିବେ। ରହିଲି, bye bye and take care.